ସମସ୍ତ ଚାଷୀ ଭାଇମାନକେ ଜୁହାର ଓ ଆପଣମାନଙ୍କର ଲାଗି ବହୁତ ବଢ଼ିଆ ଖବରଟେ ଯେନ୍ଟାକି ଆନିକରି ଆଇଛେଁ। ଏଇଟା ଯେନ୍ଟାକି ସୁଭଦ୍ରା ଯୋଜନା ବିଷୟରେ ଆପଣମାନେ ଯେନ୍ଟାକି ଜାଣବାର୍ ଲାଗି ଚାହୁଁଛନ୍ ଓ ଜାଣିପାରବେ ଯେ ପଇସା କେତେ ତାରିଖ ଆସ୍ବା, ସୁଭଦ୍ରା ଯୋଜନାର ପଇସା କେବେ ମିଲବା। ଯେନ୍ଟାକି ଆପଣମାନେ ଜାନିଛନ୍ ଯେ ସରକାର ଯେନ୍ଟା ଘୋଷଣା କରିଛନ୍, 5 ବର୍ଷ ଭିତରେ ମୁଇଁ ଯେନ୍ଟାକି 50,000 ଟଙ୍କା ଦେମି ଓ ବର୍ଷକେ ଦୁଇ କିସ୍ତି ଯେନ୍ଟାକି ଦିଆହେବା, 5-5 ହଜାର ଟଙ୍କା, 10,000 ଟଙ୍କା ଯେନ୍ଟାକି ଦିଆହେବା ଓ ବର୍ଷକେ 10,000 ଦେଲେ ଯେନ୍ଟାକି 5 ବର୍ଷକେ 50,000 ଟଙ୍କା ଯେନ୍ଟାକି ମହିଳାମାନକେ ଦିଆଯିବା ବୋଲି ଯେନ୍ଟା ଜାନିଛନ୍। ଓ ସେ ଭିତରେ 2 ନମ୍ବର କିସ୍ତି ପାଇ ସାରଲେନେ ଓ ଆପଣମାନେ ଯେନ୍ଟାକି ସୁଭଦ୍ରା ଯୋଜନା ଟଙ୍କା 3 ନମ୍ବର କିସ୍ତି ପାଇବାକେ ଯେନ୍ଟାକି ଆପଣମାନେ ଯାଉଛନ୍। ସେ ଭିତରେ ଅଗଷ୍ଟ 9 ତାରିଖ ଦିନ ଯେନ୍ଟାକି ପ୍ରଭାତୀ ପରିଡ଼ା ଯେନ୍ଟାକି କହିଛନ୍ ଯେ ଅଗଷ୍ଟ 9 ତାରିଖ ଦିନ ଯେନ୍ଟାକି ରାକ୍ଷୀ ପୂର୍ଣ୍ଣିମା ଉପଲକ୍ଷେ ସୁଭଦ୍ରା ଯୋଜନାର ଟଙ୍କା ଯେନ୍ଟାକି ଦିଆଯିବା ଓ ସେ ଭିତରେ ଆପଣମାନେ କାଣା କାଣା କରବେ ଓ ଯେନ୍ଟାକି ତାର୍ ରୁଲ୍ ହିସାବେ ଯେନ୍ଟା ଦେଖମା, କେନ୍ତା କଲେ ଆପଣମାନେ ପଇସା ପାଇପାରବେ ସୁଭଦ୍ରା ଯୋଜନା ଟଙ୍କା, ସବୁ କିଛି ଆମର ଏଇ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଜାଣିପାରବେ। ଯଦି ଆମର ଚ୍ୟାନେଲ୍କେ ଆପଣମାନେ ନୂଆ କରି ଆସିଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ନାଇଁ ଭୁଲବେ। ଦେଖୁନ୍, ପହଲାରେ ଯେନ୍ଟାକି ସୁଭଦ୍ରା ଯୋଜନାର ଯେନ୍ଟା କହୁଛନ୍ ଯେ ପ୍ରଭାତୀ ପରିଡ଼ା 1,88,000 ମହିଳାକେ ଯେନ୍ଟାକି ବାଦ୍ ପଡ଼ିଯାଇଛେ, 1,88,000 ମହିଳାକେ ଯେନ୍ଟାକି ପଇସା ନାଇଁ ମିଲବାର୍, ଯେନ୍ଟାକି ପେଣ୍ଡିଂରେ ରହିଯାଇଛେ। କେନ୍ କାରଣରୁ ବୋଲବେ ବୋଲେ ଯେନ୍ଟାକି 5 ଏକରରୁ ଅଧିକ ଜମି ଅଛେ କିମ୍ବା ଗାଡ଼ି ମଟର କିଣି ନେଇଛନ୍, ସେ ମହିଳାମାନକେ ଯେନ୍ଟାକି 1,88,000 ମହିଳାକେ ଯେନ୍ଟାକି ପଇସା ନାଇଁ ପାଇ ପାରବାର୍ ତାଲ୍ ସୁଭଦ୍ରା ଯୋଜନାର ପଇସା ଯେନ୍ଟାକି ପେଣ୍ଡିଂରେ ରହିଯାଇଛେ। ଓ ଯେନ୍ଟାକି ଇ 2ରୁ 4 ଦିନ ଭିତରେ ଯେନ୍ଟାକି ସବୁ ଇନକ୍ୱାରି ହେବା ଓ ଚେକ୍ କରି ସାରଲା ପରେ ଯେନ୍ ମହିଳାମାନେ ପାଇବାର୍ ଯୋଗ୍ୟ, ସେ ହିତାଧିକାରୀମାନେ ହିଁ ପାଇପାରବେ ଓ ବାକି ଲୋକ୍ ଯେନ୍ଟାକି କଟିଯିବେ। ଆପଣମାନେ ବି ଦେଖିପାରୁଥିବେ ନ୍ୟୁଜ୍ ମାଧ୍ୟମରେ, ଯେନ୍ଟାକି କନକ ନ୍ୟୁଜ୍ କିମ୍ବା ଓଟିଭି ନ୍ୟୁଜ୍ରେ ଆପଣମାନେ ଜାଣିପାରୁଥିବେ ଯେ 2 ଲକ୍ଷ ମହିଳାକେ ଯେନ୍ଟାକି ବାଦ୍ ପଡ଼ିଯାଇଛେ ବୋଲିକି ଯେନ୍ଟାକି ପ୍ରଭାତୀ ପରିଡ଼ା ଯେନ୍ଟାକି କହୁଛନ୍। ଓ ଆମେ ବି ଯେନ୍ ନ୍ୟୁଜ୍ ଆପଣମାନକେ ଜାଣୁଛୁଁ, ସେ ନ୍ୟୁଜ୍ ଏଖା ବତାବାକେ ଚେଷ୍ଟା କରୁଛୁଁ। ଓ ପହଲାରେ ଯଦି ଆପଣମାନେ ସୁଭଦ୍ରା ଯୋଜନା ଯଦି ଇ-କେୱାଇସି ନି କରବାର୍ ତାହେଲେ ଇ-କେୱାଇସି ଅତି ଶୀଘ୍ର ଆପଣମାନେ କରିନେବେ। ଓ 2 ନମ୍ବରରେ ଯେନ୍ଟାକି ଆଧାର ସହିତ ଆପଣଙ୍କର ଡିବିଟି ଲିଙ୍କ୍ ଅଛେ କି ନାଇଁ ନା, ଡିବିଟି ଲିଙ୍କ୍ କିନ୍ ଆକାଉଣ୍ଟରେ ଅଛେ, ଅତି ଶୀଘ୍ର କରିନେବେ। ଯେନ୍ ଆକାଉଣ୍ଟରେ ଆପଣମାନେ ଯେନ୍ଟାକି ସୁଭଦ୍ରା ଯୋଜନା ଫର୍ମରେ ଅନଲାଇନ୍ କରିଥିଲେ, ସେ ଆକାଉଣ୍ଟରେ ହିଁ ଆପଣମାନେ ଡିବିଟି ଲିଙ୍କ୍ କରିନେବେ, ଯେନ୍ଟାକି ଆପଣଙ୍କର ଆଧାର ସହିତ ବ୍ୟାଙ୍କ ପାସବୁକ୍କେ ଯୋଡ଼ି ନେବେ। ଓ ଆପଣମାନେ ଯେନ୍ଟାକି ଅଗଷ୍ଟ 9 ତାରିଖରେ ଯେନ୍ଟାକି ସୁଭଦ୍ରା ଯୋଜନାର ପଇସା ପାଇବାକେ ଯାଉଛନ୍। ଓ ଆପଣମାନେ ଯେନ୍ଟାକି ସୁଭଦ୍ରା ଯୋଜନା ବହୁତ ଲୋକ୍ ଯେନ୍ଟାକି ହଇରାଣ ହେଇଯାଇଛନ୍ ଅନଲାଇନ୍ କଲା ପରେ, ଯେନ୍ଟାକି ଇ-କେୱାଇସି କଲା ପରେ, ଯେ କିଏ ଓଟିପିରେ କରିଛେ, କିଏ ଫିଙ୍ଗରରେ କରିଛେ, କିଏ ଆଖି ଦ୍ୱାରା ବି କରିଛେ। ଓ ସେଥିର୍ ଲାଗି ଏବେ ଯେନ୍ଟାକି ପ୍ରୋବ୍ଲେମ୍ ବି ହେଇଯାଉଛେ। ସମସ୍ତେ ଲୋକ୍ ଯେନ୍ଟାକି ଫିଙ୍ଗର ମାଧ୍ୟମରେ ଯଦି କରିଛନ୍ ବୋଲେ ସମସ୍ତେ ଯେନ୍ଟାକି ସୁଭଦ୍ରା ଯୋଜନାର ପଇସା ପାଇପାରବେ ଓ ନାଇଁ କଟନ୍। ଓ ଯଦି ଓଟିପିରେ ବି ଯଦି କରିଛନ୍ ବୋଲେ ଆପଣମାନେ ଅତି ଶୀଘ୍ର ଯେନ୍ଟାକି ଇ-କେୱାଇସି କରିନେବେ। ଇ-କେୱାଇସି କରିନେଲେ କାଣା ହେବା, ଆପଣମାନଙ୍କର ଯେନ୍ଟାକି ଆଖି ଦ୍ୱାରା କିମ୍ବା ଫିଙ୍ଗର ଦ୍ୱାରା ଯେନ୍ଟାକି ଅପଡ଼େଟ୍ ହେଇଯିବା। ଅପଡ଼େଟ୍ ହେଇସାରିଲା ପରେ ଯେନ୍ଟାକି ଆପଣମାନେ ପେଣ୍ଡିଂ ଅଛେ କି ଏପ୍ରୁଭ୍ ଅଛେ, ଜରୁର ଆପଣମାନେ ନିଜର ସିଏସସି ସେଣ୍ଟରକେ ଯାଇକରି, ଆପଣଙ୍କର ପାଖେ ଯେନ୍ଟାକି ସିଏସସି ସେଣ୍ଟର ଅଛେ, ସିଏସସି ସେଣ୍ଟରକେ ଯାଇକରି ଆପଣମାନେ ଇ-କେୱାଇସି କରିନେବେ। ଓ ଆପଣଙ୍କରଟା ପେଣ୍ଡିଂ ଅଛେ କିମ୍ବା ଏପ୍ରୁଭ୍ ଅଛେ କି ବେନିଫିଟ୍ ଲେଖା ହେଇଛେ କି, ପ୍ରତ୍ୟେକ ଯେନ୍ଟାକି ସିଏସସି ସେଣ୍ଟରକେ ଯାଇକରି ଆପଣମାନେ ପଚରାଇ ପାରବେ ଓ ସେ ଭିତରେ ଆପଣମାନେ କରିପାରବେ।